ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସଭେ? ମୁଇଁ ଭଲ୍ରେ ଅଛେଁ, ଭାବୁଛେଁ ଆପଣମାନେ ବି ଭଲ୍ରେ ଥିବେ। ଆଉ ଆଜି ମୁଇଁ ମୋର୍ ବ୍ଲଗ୍ରେ ଗୁଟେ ରେସିପି ସେୟାର କରୁଛେଁ, ଫୁଲକୋବି ଚିଲି। ସଭେ କରୁଥିବେ, ବାକି ମୁଇଁ ମୋର୍ ଷ୍ଟାଇଲ୍ରେ କରୁଛେଁ। ଦେଖୁନ୍ କେନ୍ତା ଲାଗୁଛେ ଯେ କହେବେ। ମୁଇଁ ଫୁଲକୋବିକେ କାଟି ଦେଇଛେଁ। ଫୁଲକୋବିରେ ହଲ୍ଦି, ମିର୍ଚା ଗୁଣ୍ଡ ଆଉ ଆରାରୁଟ୍ ପାଉଡର୍ ଦେଇକରି ଗୁଲି ଦେଇଛେଁ। କଲର୍ ମିର୍ଚା ଥିଲେ ଭଲ୍ ଦିଶସି, ବାକି କଲର୍ ମିର୍ଚା ମୋନୁ ନାଇଁ ଥାଇ। ତାପରେ ତାୱାରେ ଗରମ୍ କରମି। ବେଶୀ ତେଲ୍ରେ ଛାନବାର୍ କଥା, ବାକି ମୁଇଁ ଛାନି ନାଇଁ, କମ୍ ତେଲ୍ରେ ତାକେ ଟିକେ ଭାଜ୍ଲା ମିତାଲ୍ କରିଦେଇଛେଁ। ଦେଖୁନ୍, ମୋର୍ କମ୍ ତେଲ୍ରେ କେନ୍ତା ଭାଜୁଛେଁ। ଟିକେ ହେଇ ହେଇ ଆଇଲେ ତାକେ ବାହାର୍ କରିଦେମା। ଚିଲି କୋବିର୍ ଲାଗି ମୁଇଁ ପିଆଜ୍ କେତେଟା କାଟି ଦେଇଛେଁ, ଲେସୁନ୍ କେତେଟା ନେଇଛେଁ, ଆଉ କ୍ୟାପ୍ସିକମ୍ ବି ଛୋଟ୍ ଛୋଟ୍ କରି କାଟିକରି ଟିକେ ଭାଜି ଦେଇଛେଁ, ମିର୍ଚା ନେଇଛେଁ। ସଭେ ତ ଫୁଲକୋବି ଚିଲି ଅଲଗା ଅଲଗା କରୁଥିବେ, ମୁଇଁ ମୋର୍ ହିସାବେ କରବାର୍କେ ଟ୍ରାଏ କରିଛେଁ। କେନ୍ତା ଦିଶୁଛେ, କେନ୍ତା ଲାଗୁଛେ ଯେ କହେବେ। ଆଉ ଏପ୍ଲାଏ ବି କରି ଦେଖୁନ୍, ଭଲ୍ ଲାଗ୍ବା ନିଶ୍ଚୟ। ତାରପରେ ମୋର୍ ସବୁ ଫ୍ରାଏ ହେଇଗଲାନ। ଏବେ କଢ଼େଇରେ ତେଲ୍ ଟିକେ ନେଇଯିମା। ତେଲ୍ରେ ମୁଇଁ ଜିରା ଜୁରି କିଛି ନାଇଁ ପକେଁ, ଖାଲି ତେଲ୍ରେ ମିର୍ଚା ପକେଇଦେମି, କଟା ମିର୍ଚାକେ ପକେଇଦେମି। ତାରପରେ ପିଆଜ୍ କେନ୍ କାଟିକରି ରଖିଦେମା, ପିଆଜ୍କେ ପକେଇଦେମି। ମିର୍ଚା ଟିକେ ଟିକେ ହେଇ ଆସିଲେ ପିଆଜ୍କେ ପକେଇଦେମା। ପିଆଜ୍ ଟିକେ ଭାଜି ଭାଜି ହେଉଥିବା, ଆଉ କ୍ୟାପ୍ସିକମ୍ ଭଜାଟାକେ କେନ୍ ରଖିଦେମା, ପକେଇଦେମା। ତାପରେ ସବୁକେ ଭାଜିଦେମା। ଆଉ ସେଥିରେ ଭଲ୍ ଲାଗ୍ବା ବୋଲି ଗାଜର୍କେ ମୁଇଁ କୁରି ଦେଇଛେଁ ଟିକେ। ପିଆଜ୍, ଗାଜର୍ ମୋର୍ ଭାଜୁଛେଁ, ଫ୍ରାଏ କରୁଛେଁ। ସେଥିରେ ହଲ୍ଦି ଟିକେ ପକେଇଦେଲି, ସ୍ୱାଦ ଅନୁସାରେ ଲୁଣ ବି ଦେଇଦେବେ। ହେଇ ହେଇ ବସ୍ଲା ବେଲେ ତାରପରେ କ୍ୟାପ୍ସିକମ୍ ଆଉ ସେ କୋବି ଫ୍ରାଏଟାକେ ପକେଇଦେବେ। ତାକେ ଗ୍ରେଭି ବନାବାର୍ ଲାଗି ମୁଇଁ ସେଥିର୍ ଲାଗି ଆରାରୁଟ୍ ପାଉଡର୍କେ ଟିକେ ଗୁଲି ଦେଇଛେଁ। ଭଲ୍ ଲାଗ୍ବା ବୋଲି ଟମାଟୋ ସସ୍ ବି ରଖିଛେଁ। ଦେଖୁନ୍, ଟମାଟୋ ସସ୍ ରେଡ଼ି ହେଇଗଲାନ ମୋର୍ ପକାବାର୍ ଲାଗି। ସେଥିରେ ଟମାଟୋ ସସ୍ ଦେଇଦେଲି। ତାରପରେ ଗ୍ରେଭି ବନାବାର୍ ଲାଗି ସେ ଆରାରୁଟ୍ ପାଉଡର୍ ଲିକ୍ୱିଡ଼ଟାକେ ପକେଇଦେମି। ମୋର୍ ରେଡ଼ି ହେଇଗଲା ଦେଖୁନ୍ ଚିଲି କୋବି। କେବେ ଟ୍ରାଏ କରୁନ୍। ଟ୍ରାଏ କାଣା, ଆପଣମାନେ ତ କରୁଥିବେ, ମୁଇଁ ନୂଆ ଟ୍ରାଏ କରିଛେଁ। ଭଲ୍ ବି ଲାଗୁଥିଲା। ଆପଣ ବି କରୁନ୍ ଏନ୍ତା, କମ୍ ତେଲ୍ରେ କରୁନ୍। ଆଉ ବତଉନ୍ କେନ୍ତା ଦିଶୁଥିଲା ମୋର୍ ଫୁଲକୋବି ଚିଲି।